ବିହାଘରିଆର ଯେନ୍ ମାନଙ୍କୁ 30,000ର ଯେନ୍ ମାନେ ଏବଭ ପରଚେସ କରୁଛନ୍, ତାକର୍ ଲାଗି ଗୁଟେ ଏକ୍ସଟ୍ରା ଟୋକନ। ଏକ୍ସଟ୍ରା ଟୋକନ ସେମାନଙ୍କର ଲାଗି ବନବା। ସେମାନଙ୍କର ଲାଗି ବି ଟାଇମ ପିରିୟଡ ଅଛେ ଡିସେମ୍ବର 31। 31। ଯେନ୍ 2024। ଆଉ ସେମାନଙ୍କର ଲାଗି 5000 ଟଙ୍କାର କ୍ୟାସବ୍ୟାକ୍ ଅଛେ। 5000 ଟଙ୍କାର ପୁରା କ୍ୟାସବ୍ୟାକ୍। ପୁରା 5000। ପୁରା ଏଗ୍ରି। ଇଟା ବି ଗୁଟେ ଦେଖୁନ୍, ଇଟା ବି ଟିକେ କମ୍ ରେଟ୍‌ରେ ଅଛେ। ଟିକେ କମ୍ ରେଟ୍ ଅଛେ, ଲେକିନ୍ ଚଲସି ବହୁତ। ଇଟା ହେଲା ଆଁଚଲ, ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଅଛେ। ଆର ତାର ବଡି ଦେଖୁନ୍, କେତେ ବଢିଆ ଲାଗୁଛେ। ତାର ଦାମ? ଏଟାର ଦାମ ମାତ୍ର 2700 ଟଙ୍କା। 2700 ଟଙ୍କାରେ? 2700। ଏପର ବର୍ଡର ଦେଖୁନ୍, ବ୍ଲାଉଜ ପିସ୍ ଥାଇକରି 2700 ଟଙ୍କା। କିଛି ନା ହେଲେ ବି 3500 ନୁ କମ୍ ନାଇଁ, ଲେକିନ୍ ଦେଖୁନ୍, 2700 ଟଙ୍କାରେ। ଏଟା ଗୁଟେ ଦେଖୁନ୍, ପୁରା ନୂଆ ଡିଜାଇନ ଆଇଛେ, ଆର କାମ ଦେଖୁନ୍, ଏନୁ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ, ଦେଖୁନ୍, କେତେ ପୁରା ପ୍ରିମିୟମ ଲାଗୁଛେ, ଦେଖୁନ୍, ପିନ୍ଧି ଦେବେ ପୁରା ଜେଣ୍ଟଲ ଲାଗବା। ଜେଣ୍ଟଲମ୍ୟାନ ଅଛେ ପୁରା ଏଟା। ଆଉ ବି କେତେ ଫାଇନ୍ ଲାଗୁଛେ। ପୁରା 120, 120, ଆଉ ଦାମ ବି ମାତ୍ର 5000 ଟଙ୍କା। ଏତ୍କି ହେଭି ଥାଇକରି ଦେଖୁନ୍, ମାତ୍ର 5000 ଟଙ୍କା। ଦେଖୁନ୍, କେତେ ଫିନିସିଂ ପାଖୁ ଦେଖିଲେ ଆପଣ ଜାଣିପାରିବେ, ଭିତରେ ବି ଦେଖୁନ୍ ଟିକେ କେନ୍ତା କାମ ହେଇଛେ। ଦେଖା ହେବା ଆପଣ। ପିଙ୍କ କଲର ତ ସାତ ଆଠଟା, 10ଟା। ଘରକେ ଭିଜିଟ କରଲେ ସବୁଥିରେ ନା ବହୁତ ସାରା ଅପସନ ଅଛେ, ଲେକିନ୍ ଆମେ ଦେଖୁନ୍, blouse piece work. Blouse piece work ବାଲା ଦେଖୁନ୍, ଡବଲ ବର୍ଡର, ଆଉ ଫିନିସିଂ ଟିକେ ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍, ପୁରା ସେ ଶାଢ଼ୀ ପୁରା ଜଲୁଛେ କେଁ ବଲବେ ଦେଖୁନ୍, ଯେତ୍କି ତାର ମାନେ ଲାଇଟ୍ ଆଉଛେ, ଯେତ୍କି ଗ୍ଲୋ କରୁଛେ ଦେଖୁନ୍। ଏଟା ଦାମ? ମାତ୍ର 6800। 6800ରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଏକ ନମ୍ବର କ୍ୱାଲିଟିର ଫିନିସିଂ ବାଲା ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା ନୂଆ ଷ୍ଟାଇଲର ସପ୍ତା। ଏଟା ହେଲା ତାର ଆଁଚଲ। ଦେଖୁନ୍, ଦେଖେଇ ଦଉନ୍, ଜୁମ୍ କରି କରି ମିଲନ ପୁରା ତାର ମାନେ ଆଁଚଲରେ ବି ଅଛେ। ଆଁଚଲରେ ବି ପୁରା ଗୁଟେ ଲାଇନରେ ଯାଇଛେ ଦେଖୁନ୍, ପୁରା ମଝିରେ ଦାରି ନା ପଡ଼ି। ତାପରେ ବ୍ଲାଉଜ ପିସ୍‌ରେ ବି ମିଲନ। ମିଲନ ଅଛେ ଦେଖୁନ୍। ଫାର୍ଷ୍ଟ ଟାଇମ୍ ଇ କଲେକ୍ସନ ଦେଖିଲୁ। ଦେଖୁନ୍, ଯେନ୍ ମାନେ ବି ପିନ୍ଧବେ, ପହଲା ଥର ପିନ୍ଧବେ, ଦେଖୁନ୍, ମିଲନ ଉପରେ ବ୍ଲାଉଜରେ ୱାର୍କ, ଆଁଚଲରେ ୱାର୍କ। ଏଟା ସେ ପଚରାସନ୍ କି ଏଟା ଟିସୁ ହେ କେଁ? ଟିସୁ ହେ କେଁ? ଏଟା ଅରିଜିନାଲ ହେ। ଅରିଜିନାଲ ହେ, ଲେକିନ୍ ଟିସୁ କେ ବି ହରେଇ ଦେବା, କ୍ୱାଲିଟି। ହଁ, ଚମକ ରହେସି ଇନୁ। ଯେତ୍କି ଚମକ ରହୁଛେ, କ୍ୱାଲିଟି ଥିସି। ପାଟର ଦେଖୁନ୍, ଯେନ୍ ମାନେ ବି ଦେଖୁଛନ୍, ଦେଖିକରି ଜାନି ପାରବେ। ଏଟା ରେଡ୍ କଲରର ବି ଗୁଟେ ପିସ୍ ଅଛେ। ଦୁଲହନ ଶାଢ଼ୀ ବି। ଏଟା ତାକର ସବୁବେଳେ ଟ୍ରେଣ୍ଡିଂ ଶାଢ଼ୀ ଯେତେ ଲାଗ୍ବା କି ପହଲା ସରବା ଶାଢ଼ୀଟା। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଗଲିନ ଲକ୍ଷ୍ମୀ ମେହେର ନାନୀ ଘରର ଦୁକାନକେ। ଆଉ ଆଜିକା ଯେନ୍ ଯେନ୍ ଶାଢ଼ୀ ମାନେ ଆନିଛନ୍ ସବୁ ବିହାଘରିଆ ସ୍ପେଶାଲ। ଆଉ ଆଗକେ ତ ଜାନୁଛନ୍ ବିହାଘର লগନ ମାନେ ଷ୍ଟାର୍ଟ ହେଇଗଲାନ, ଇହାନି ଘିନବେ ବେଲେ ଆପଣ ପୁରା ବହୁତ ଶସ୍ତାରୁ ଶସ୍ତା ରେଟ୍‌ରେ ପାଇବେ। ଆଗକେ ତ ଜାନୁଛନ୍ କେତେ ରେଟ୍ ବଢ଼ବା, ସେଥିଲାଗି ବୋଲି କହୁଛେଁ ଏଇଟା ବେଷ୍ଟ ଟାଇମ୍ ହେ ପରଚେସ୍ କରବାର୍ ଲାଗି। ଆଉ ଆପଣ ଇହାନି ଯେନ୍ ଯେନ୍ ଡିଜାଇନର ଶାଢ଼ୀ ଦେଖିବେ, ସେ ସମୟକେ ବିହା ସିଜନ ସେଟା ଆଉଟ୍ ଅଫ୍ ଷ୍ଟକ୍ ହିଁ ଚାଲୁଥିବା, ଆପଣ ପସନ୍ଦ କରୁଥିବେ ଲେକିନ୍ ପାନ୍ ନାଇଁ ସେ ଶାଢ଼ୀ। ଆଉ ଇହାନି ଯଦି ଘିନବେ ବେଲେ ଆରାମ ସେ ଷ୍ଟକ୍‌ରେ ପାଇବେ ଆଉ କମ୍ ପ୍ରାଇସ୍‌ରେ ପାଇବେ। ତ କେନ୍ତା ହେନ୍ତା ହିସାବର ଶାଢ଼ୀ ଦେଖାବାର୍ ଲାଗି ଫେର୍ ପହଞ୍ଚି ଗଲିନ। ତ କେନ୍ତା ଶାଢ଼ୀ ଅଛେ, କେନ୍ତା ପ୍ରାଇସ୍‌ରେ ମିଲୁଛେ ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏନ୍ତା କରି ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁନୁ ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ। ଇଥର ବି ଦେଖୁନ୍ ସବୁ ଷ୍ଟକ୍ ଦେଖୁନ୍, କେତେ ସାରା ଷ୍ଟକ୍ ଯେ ପୁରା ପାହାଡ଼ ବାଇ ସବୁ ଗଦା ହେଇଗଲାନ। ଦେଖୁନ୍ ଷ୍ଟକ୍ ପୁରା କେତନି କେତେ ତାକନୁ ବହୁତ ସାରା ଷ୍ଟକ୍ ଆଭେଲେବଲ୍ ଅଛେ। ଇହାନି ପୁରା ନୂଆ ନୂଆ ଷ୍ଟକ୍ ମାନେ ଆସିଯାଇଛେ ବିହା লগନ ଲାଗି, ଆପଣ ମାନେ ଏଟା ସବୁ ଘିନି ପାରବେ ବହୁତ କମ୍ ଦାମରେ। ଇଆଡ଼େ ବି ଦେଖୁନ୍, ଇଆଡ଼େ ଦେଖୁନ୍ ସବୁଟା ସବୁ ହ୍ୟାଙ୍ଗିଂ କରାହେଇଛେ। ଇଆଡ଼େ ବି ଦେଖୁନ୍ ପାଟ ଶାଢ଼ୀର ହ୍ୟୁଜ୍ ଷ୍ଟକ୍, ପାଟ ଶାଢ଼ୀର ଆପଣ ଯେନ୍ତା ଭେରାଇଟି ଖୋଜବେ ତାକନୁ ଆଭେଲେବଲ୍ ଅଛେ। ତ ଯାଉଁ ତାଙ୍କନୁ ପେରମା। ତ ଦୁହିକୁ ଫେର୍ ସ୍ୱାଗତ। ନମସ୍କାର। ଆପଣଙ୍କର ଦୁକାନର ନାଁ, ଆଡ୍ରେସ୍ ଫେର୍ କହିଦଉନ୍। ମୋର୍ ନାଁ ଲକ୍ଷ୍ମୀ ମେହେର, ଦୁକାନକର ନାଁ ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ। ଆଉ ଆଡ୍ରେସଟା କହିଦଉନ୍। ଆଡ୍ରେସ୍ ହେଲା ରେମଣ୍ଡା, ଆଉ ଡିଷ୍ଟ୍ରିକ୍ଟ ହେଲା ବରଗଡ଼। ଡିଷ୍ଟ୍ରିକ୍ଟଟା ବରଗଡ଼, ଗାଁଟା ହଉଛେ ରେମଣ୍ଡା। ଆର୍ ରେମଣ୍ଡା କୁଷ୍ଟାପଡ଼ାରେ ହିଁ ତାଙ୍କର ଘର ଅଛେ। ରେମଣ୍ଡା ଯଦି ଆସୁଛନ୍, କୁମ୍ଭାରପଡ଼ା କ୍ଲବ୍ ବେଲେ, ଗଣେଶ ପୂଜା କ୍ଲବ୍ ବେଲେ ସମସ୍ତେ ଜାନସେ, ଗଣେଶ ପୂଜା କ୍ଲବ୍ ନୁ ମାତ୍ର 30 ମିଟର ବି ନାଇଁ ହୁଏ ତାଙ୍କର ଘରଟା ଅଛେ। ଯଦି ଯେନ୍ ମାନେ ଆସୁଛନ୍, ତାଙ୍କର ନମ୍ବର ଦିଆ ହେଇଛେ, କଲ୍ ଜରୁର କରବେ ଯେ ଆପଣମାନଙ୍କୁ ଯେତ୍କି ଭିଡ଼ ଥିଲେ ବି ନିଜେ ଯିବେ, ରିସିଭ୍ କରିକି ଆନବେ, ଆଉ ଆପଣଙ୍କୁ ସବୁ ଶାଢ଼ୀଟା ଦେଖା ହେବା ଯେନ୍ ମାନେ ବି ଆଉଛନ୍। ଆଉ ବରଗଡ଼ ସହର ନୁ ବତେଇ ଦଉଛେ, ବରଗଡ଼ ନୁ ମାତ୍ର 20 କିଲୋମିଟର, ସମ୍ବଲପୁର ଆଡ଼ୁ ଆଉଛନ୍ ବେଲେ 40 କିଲୋମିଟର ପଡ଼୍ସି ଆମର ଇ ରେମଣ୍ଡା ଗାଁଟା। ଏଇଟା ତ ହେଲା ଆମର ଗାଁକେ ଆସବେ, ଯେନ୍ ମାନେ ଅନଲାଇନ୍ ମଗାବେ ତାକୁ ପ୍ରୋସେସଟା ଟିକେ କହିଦଉନ୍ ଫେର୍ କା। ଯେନ୍ ମାନେ ଅନଲାଇନ୍ ମଗଉଛନ୍, ତ ସେମାନଙ୍କୁ ଫାର୍ଷ୍ଟ ଆମର ଯେନ୍ଟା ଭିଡିଓ ସେମାନେ ଫେସବୁକରେ ଦେଖୁଛନ୍ କି ୟୁଟ୍ୟୁବରେ ଦେଖୁଛନ୍, ଯେନ୍ ଦେଖୁଛନ୍ ବି ପହଲା ଶାଢ଼ୀଟା ଯେନ୍ ଶାଢ଼ୀ ଚଏସ୍ ହଉଛେ, ସେନୁ ଡିସପ୍ଲେ ଯେନ୍ ନମ୍ବର, ମୋବାଇଲ ନମ୍ବର ଦିଆ ହଉଛେ, ସେ ମୋବାଇଲ ନମ୍ବରରେ ଡିସପ୍ଲେ ହେବା ବେଲେ ଆପଣ ତାମାନେ ସେନୁ ହ୍ୱାଟ୍ସଅପ୍ କରବେ ସ୍କ୍ରିନସଟ୍‌ଟା। ସ୍କ୍ରିନସଟ୍ ପହଲା କରବେ, ସ୍କ୍ରିନସଟ୍ କରି କରି ଆପଣ ଯେନ୍ ହ୍ୱାଟ୍ସଅପ୍ ନମ୍ବର ଉପରେ ଦିଆ ହେଇଛେ ଯେନ୍, ସେ ନମ୍ବରରେ ଆପଣ ସ୍କ୍ରିନସଟ୍‌ଟା ପଠେଇଲେ ଆପଣ ଆଡ୍ରେସ୍ ପେମେଣ୍ଟ ହେଲା ବାଦ ଆପଣ ଯେନ ଥିଲେ ବି, ଦିଲ୍ଲୀ ହଉ, ମୁମ୍ବାଇ ହଉ, ବେଙ୍ଗଲୋର ହଉ, ଓଡ଼ିଶା ଭିତରେ କି ଓଡ଼ିଶା ବାହାରେ ଆପଣଙ୍କୁ ଯେନ ଥିଲେ ବି ସ୍ପିଡ୍ ପୋଷ୍ଟ ମାଧ୍ୟମରେ ଆପଣଙ୍କୁ ଶାଢ଼ୀଟା ପଠାବା। ଏଇଟା ହେଲା ଘିନବାର ପ୍ରୋସେସ୍। ଆର୍ ଯେନ୍ ମାନେ, ଆଜିକା କେନ୍ କେନ୍ ଭେରାଇଟି ଦେଖାବା ଶାଢ଼ୀ? ଆଜି ହେଇ 1800। 1800 ରୁ ହିଁ ଦେଖାବା, ବିହାଘରିଆ ସ୍ପେଶାଲ ସବୁ? ହଁ, ସବୁ ଯୋଡ଼ି ଯୋଡ଼ି ଶାଢ଼ୀ ବି ଅଛେ। ଆଉ ଇହାନି ମନୁ ମତେ କହୁଥିଲେ କି ଇହାନି ଘିନଲେ ପରେ ଶସ୍ତାରେ ପାଇଯିବେ ବିହାଘରିଆ ସିଜନ ଯେହେତୁ। ଏବେ ତ ବହୁତ କମ ରେଟ୍‌ରେ ହିଁ ଦାମ ମାନେ ତ ସବୁ କମି, ଦାମ ମାନେ ତ ସବୁ କମି ଯାଇଛେ। ଇହାନି ଦେଖୁନ୍ ଆପଣ ମାନେ ଘିନବେ ବେଲେ ବହୁତ ଶସ୍ତାରେ ପାଇବେ, ଆଗକେ ତ ଜାନୁଛନ୍ କେତେ ବଢ଼ବା। ସେଥିଲାଗି ବୋଲେ ଦେଖୁନ୍ ବିହାଘରିଆ ଯାହା ନେବାର ଅଛେ, ଇଟା ହିଁ ବେଷ୍ଟ ଟାଇମ୍ ହେ। ଆସୁନ୍ ଯେତ୍କି ଜଲଦି ହେବା ନଉନ୍, ଷ୍ଟକ୍ ତ କେତନି କେତେ ଭରି ଯାଏ। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା ବିହାଘରିଆ ସ୍ପେଶାଲ ସମ୍ବଲପୁରୀ ଶାଢ଼ୀ। ଷ୍ଟାର୍ଟ କର୍ମା ଯେନ୍ତା ଦେଖସା। ପହଲା କେତେ ଦାମ ଷ୍ଟାର୍ଟ କର୍ମା? 1800। 1800 ଟଙ୍କାର ଦେଖୁନ୍। ଆମେ ଦେଖୁଛେ, ଦେଖୁଛେ। ଏଇଟା ଗୁଟେ ନୂଆ ମାନେ ଡିଜାଇନରେ 1800ର ଗୁଟେ ଆସିଛେ, ଦେଖୁନ୍। ଏଇଟା ହେଲା ଦେଖୁନ୍ ତାର ଆଁଚଲ। କଫି କଲରରେ ଅଛେ। ଆଉ ବଡି ଦେଖୁନ୍, ନୂଆ ଡିଜାଇନ ହେଇଯିବ ମାତ୍ର ଟେରାକୋଟା ସାଙ୍ଗେ ଦିଲର ଡିଜାଇନ ଅଛେ। ଦିଲର ଡିଜାଇନ, 1800 ଟଙ୍କା ନା ଏଇଟା? 1800। ନୂଆ ହେଇଛି ଦେଖୁନ୍। ଆଉ ଗୁଟେ କାଣା ଅଫର ଚାଲିଥିଲା ବୋଲୁଥିଲେ ଆପଣଙ୍କର ଦୁକାନରେ? ହଁ, ଏବେ ଗୁଟେ ତାମାନେ କାଲି ଯେନ୍ ଭିଡିଓ ଅପଲୋଡ ହେବା, ଆସନ୍ତା କାଲି, ଆସନ୍ତା, ଯେନ୍ ମାନେ ଭିଡିଓ ଆଜି ଦେଖୁଛନ୍ ତାମାନେ, ତାଙ୍କର ଲାଗି ଗୁଟେ ଅଫର ଲାଗୁ କେଁ? ହଁ, ଅଫର ଲାଗୁ ହେଇଯିବା। ଅଫର ଇଟା ଏ କି ଅଫର ଦୁଇଟା ଅଛି। ହଁ। ଯେନ୍ ମାନେ ନର୍ମାଲ ଯେନ୍ତା ଗୁଟେ, ଦୁଇଟା, ତିନିଟା ଶାଢ଼ୀ ଯେନ୍ ମାନେ ପରଚେସ କରୁଛନ୍, ହଁ, ସେମାନଙ୍କର ଲାଗି ତାମାନେ କାଲି ଠାରୁ ଯେନ୍ ମାନେ ଡିସେମ୍ବର 31st। ହଁ, 31st, ଆମେ ନୂଆ ବରଷ ଯାଏ। ହଁ, ତାମାନେ ଇ ଇୟରର 2024ର ଲାଷ୍ଟ ଡେ ତକ୍ ଯେନ୍ ମାନେ ପରଚେସ କରବେ, ହଁ, ସେମାନଙ୍କର ଲାଗି ଗୁଟେ ଲକି ଡ୍ର ହେବା। ଲକି ଡ୍ର ହେବା। ଯେନ୍ ମାନେ ଶାଢ଼ୀ ଖଣ୍ଡେ ଘିନୁନ୍ କି ଦୁଇ ଖଣ୍ଡ ଘିନୁନ୍, ହଁ, ସେଟା ଅଫଲାଇନ ଘିନୁନ୍ କି ଅନଲାଇନ ଘିନୁନ୍। ହଁ। ତ ସେମାନଙ୍କୁ 1000 ଟଙ୍କାର କ୍ୟାସବ୍ୟାକ୍ ଅଛି। 1000 ଟଙ୍କାର କ୍ୟାସବ୍ୟାକ୍। ଯାର ନାଁରେ ତାମାନେ ସେଟା ଲଟେରୀ ଫିଟବା। ଫିଟବା, ତାମାନେ ଗୁଟେ ଜଣେ ହିଁ ପାଇବେ ସେଟା। ଜଣେ ପାଇବେ। ଜଣେ ପାଇବେ। ଯେତ୍କି କଷ୍ଟମର ହଉନ୍। ହଁ, ଧରୁନ୍ ଆପଣଙ୍କର ଯେ ଧରୁନ୍ ଜଣେ ଇହାଁ ଶାଢ଼ୀରେ ଘିନି ନେଲା, ତାର ନାଁରେ ଗୁଟେ ଲଟେରୀ ଖେଲା। ହଁ। ଆଉ ଜଣେ ଘିନଲା, ତାର ନାଁରେ ଗୁଟେ କୁପନଟେ ବାହାରଲା। ସବୁ ନାଁରେ। ସବୁ କୁପନ ମିଶା ହେବା ଆଉ ଲକି ଡ୍ର କରାହେବା। ଲକି ଡ୍ର କରାହେବା, ଯାର ନାଁରେ ଫୁଟବା, ତାକେ 1000 ଟଙ୍କା କ୍ୟାସବ୍ୟାକ୍ ଦିଆ। ଯେନ୍ ମାନେ ଖଣେ ଖଣେ ନେବେ। ଆଉ ଡାଇରେକ୍ଟ ଫୋନ ପେରେ କ୍ୟାଶ ପଠା ହେବା। ଏଇଟା ତ ଯେନ୍ ମାନେ ଖଣେ ଖଣେ ନେବେ। ଆଉ ଗୁଟେ ବିହାଘରିଆ ବୋଲ କଲେ କାଣା ସ୍ପେଶାଲ ଅଫର ଅଛି ପରା? ହଁ, ବିହାଘରିଆର ଯେନ୍ ମାନଙ୍କୁ 30,000ର ଯେନ୍ ମାନେ ଏବଭ ପରଚେସ କରୁଛନ୍, ତାକର୍ ଲାଗି ଗୁଟେ ଏକ୍ସଟ୍ରା ଟୋକନ। ଏକ୍ସଟ୍ରା ଟୋକନ ସେମାନଙ୍କର ଲାଗି ବନବା। ସେମାନଙ୍କର ଲାଗି ବି ଟାଇମ ପିରିୟଡ ଅଛେ ଡିସେମ୍ବର 31। 31। ଯେନ୍ 2024। ଆଉ ସେମାନଙ୍କର ଲାଗି 5000 ଟଙ୍କାର କ୍ୟାସବ୍ୟାକ୍ ଅଛି। 5000 ଟଙ୍କାର ପୁରା କ୍ୟାସ? ପୁରା 5000। ପୁରା କ୍ୟାଶ ପୁରା ଦିଆହେବା। ପୁରା, ହଁ, ଫୋନ ପେରେ ଦିଆହେବା କି ଯଦି ଆସିକରି ଇନୁ ବି କ୍ୟାଶ ନେବେ ବୋଲେ ବି କ୍ୟାଶ ବି ଦିଆହେବା। ଆଜିର ଦେଖୁନ୍ ଧମାକେଦାର ଅଫର ପୁରା ଡିକ୍ଲେୟାର କଲେନ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ। ଦେଖୁନ୍, ଆପଣ ଯେନ୍ ମାନେ ବି ଧରି ନଉନ୍ ଖଣେ ନଉନ୍ କି ଦୁଇ ଖଣ୍ଡ ନଉନ୍, ଆପଣଙ୍କର ଲାଗି ଗୁଟେ ଟୋକନ କଟା ହେବା। ଆର୍ ଯେନ୍ ମାନେ 30,000ର ଯଦି ଜହ ନଉଛନ୍, 30,000ରୁ ଜହ ଉପରେ ନଉଛନ୍, ତାକର ଗୁଟେ ପାଞ୍ଚ ପାର୍ଟି ହଉନ୍ କି 20 ପାର୍ଟି ହଉନ୍ କି, ତାକର ଲାଗି ଗୁଟେ ସ୍ପେଶାଲ ଲଟେରୀ ଟିକେଟ କରାହେବା, ଯେନ୍ ମାନଙ୍କର ଫିଟବା, ଜଣେ ପାଇବା, ଜଣେ ସେ ଜଣେ ପାଇବା 5000, 5000ର, ଆଉ ଯେନ୍ ମାନେ ପାଇବେ, ଆଉ ନର୍ମାଲ ଯେନ୍ ମାନେ ହେଇଥିବେ, ସେମାନଙ୍କର ନୁ 1000। ବମ୍ପର ଅଫର ଆଜଠାନୁ ଲାଗୁ ହେଇଗଲା। ହଁ, ଗୁଟେ ବମ୍ପର ଅଫର ଆଉ ଗୁଟେ ସୁପର ସୁପର ବମ୍ପର ଅଫର। ଦେଖୁନ୍, ଆଜଠାନୁ ଲାଗୁ ହେଇଗଲା। ଯେନ୍ ମାନେ ଦେଖୁନ୍, ଜଲଦି ଜଲଦି ପରଚେଜ କରୁନ୍, ଆପଣ ମାନେ ବି ଲକି ଡ୍ରରୁ ଭାଗ ନଉନ୍। ଏଇଟା ବି ଗୁଟେ, ଏଇଟା ବି 1800 ନାଇଁ? ଏଇଟା ବି 1800। ଆପଣ ଲାଗି ଦେଖୁନ୍, ସ୍ପେଶାଲ ଡିକ୍ଲେୟାର କରାହେଲା। ବିହାଘରିଆ ପାର୍ଟି ବାଲ କଲେ ପୁରା ସୁନହେରା ସୁଯୋଗ। ଦେଖୁନ୍, 5000 ଟଙ୍କା ଫିର ଏକ୍ସଟ୍ରା 30,000 ଉପରକେ ଆପଣ ଯେନ୍ ମାନେ ପରଚେଜ କରୁଛନ୍, 5000ର ଟୋକନ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆର୍ ତାର ବଡି ଡବଲ ବର୍ଡର ଅଛେ। ଦେଖୁନ୍, ଏଟାର ଦାମ? ଏଟା ହଉଛେ 2800। 2800 ଟଙ୍କା। ଦେଖୁନ୍, ଏଟା ପ୍ରଜାପତି ଡିଜାଇନ, ବହୁତ ଫେମସ। ବହୁତ, ଏଟା। ଆଁଚଲ। ଏଟା ସବୁ ଡବଲ ଡବଲ ଯୋଡ଼ି ଯୋଡ଼ି ମିଲିଯିବା। ଆଉ ବଡି ଦେଖୁନ୍। ଏଟା ହେଲା 2700 ଟଙ୍କା। 2700 ଟଙ୍କା ଦେଖୁନ୍। ଏଟା ଗୁଟେ ଦେଖୁନ୍ ନୂଆ କଲରରେ, ସବଟା ସାଙ୍ଗେ ହାଟର ଇଏ ଅଛେ। ଆଁଚଲ ଦେଖୁନ୍। ଏଟା ତାର ଆଁଚଲ। ଏଟାର ଦାମ ତ ମାତ୍ର 2500। 2500 ଟଙ୍କା ଦେଖୁନ୍। ସବଟା ଗୁଟେ ଗୁଟେ ଥାଇକି ଦେଖୁନ୍, 2500 ଟଙ୍କାରେ ବହୁତ ବଢିଆ ଦିଶୁଛେ। ଇ ଡିଜାଇନ ସେ ଭିତରେ ସବଟା। ସେଠି ଗୁଟେ ଏଟା ଟିକେ, ହଁ। କଲର ଟିକେ ଟିକେ ଫରକ ଅଛେ। ଏଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍, କେତେ ବଢିଆ ଲାଗୁଛେ। ଏଟା ବି 2500। 2500 ଟଙ୍କା। ଏଟା ଦେଖୁନ୍ ତାର ଆଁଚଲ। ଏଟା ଗୁଟେ ଦେଖୁନ୍ ତାର ବଡିଟା କେତେ ବଢିଆ ଅଛେ। ଏଟା 2400। 2400 ଟଙ୍କା। ଆପଣ 2400ର ଶାଢ଼ୀ ଘିନୁନ୍, 5000ର ଶାଢ଼ୀ ଘିନୁନ୍, ଯେତେ ଟଙ୍କା ଶାଢ଼ୀ ଘିନଲେ ବି ଦେଖୁନ୍, ଅଫରର ଫାଇଦା ନେଇ ପାରବେ, ଲଟେରୀର ଫାଇଦା ନେଇ ପାରବେ। ଦେଖୁନ୍ ଏଟା ହେଲା କେତେ ବଢିଆ ଅଛେ। ଯେନ୍ ମାନେ ବି 31 ଡିସେମ୍ବର ଯାଏ ଅଫର ଲାଗୁ ଅଛେ, ଜଲଦି ଜଲଦି ଆପଣ ମାନେ ଘିନୁନ୍ ଯେ ଅଫରର ଫାଇଦା ନେଇ ପାରବେ। ତାର ଦାମ କେତେ କହିଲେ କି ତଲର ଶାଢ଼ୀର? ତଲର ଶାଢ଼ୀ 2800। 2800। ଏଟା 2900। ଏଟା 2900। ଦେଖୁନ୍, 2800, 2900, ଯାହାକେ ଯେନ୍ ଶାଢ଼ୀ ପସନ୍ଦ ହଉଛେ, ବୁକିଂ କରୁନ୍। ଏଟା ଦେଖୁନ୍, ଏଟା ଆଁଚଲ ଦେଖୁନ୍। ଆର୍ ତାର ବହୁତ ସଫା କାମ ହେଇଛେ। ବହୁତ ସଫା କାମ ହେଇଛେ। ତାର ଦାମ? ଏଟାର ଦାମ 2900। 2900 ଟଙ୍କା। ଏଟା ଡବଲ ବର୍ଡରରେ ଟେରାକୋଟା। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, ଡବଲ ବର୍ଡରରେ ଟେରାକୋଟା ବେଲୁନ ଡିଜାଇନ ହେଇଛେ। ମାତ୍ର 3000ରେ। ମାତ୍ର 3000 ଟଙ୍କାରେ। ଏଟା ହେଲା ତାର ଆଁଚଲ। ତାର ବଡିଟା ଦେଖୁନ୍ କେତେ ବଢିଆ ଲାଗୁଛେ। ତାର ଦାମ? ଏଟା ବି 3000 ପଡ଼ବା। 3000 ଟଙ୍କା। ବହୁତ ଫାଇନ କାମ ହେଇଛେ ଏଟା। ବହୁତ ଫାଇନ ଆଉ ବହୁତ କ୍ୱାଲିଟି ବାଲା କାମ। ଏଟା ଗୋଟେ ପର୍ପଲ କଲରରେ, ଯେନ୍ଟା କି ବହୁତ ଏବେ ଟ୍ରେଣ୍ଡିଂରେ ଅଛେ କଲରଟା। ପାଟ ଶାଢ଼ୀ ହଉ କି କଟନ ଶାଢ଼ୀ ହଉ, ଏବେ ପର୍ପଲ କଲର ପୁରା ଟ୍ରେଣ୍ଡିଂରେ ଅଛି ସମ୍ବଲପୁରୀ ଉପରେ ଦେଖୁନ୍। ଆର୍ ଦାମକେ ଶାଢ଼ୀ ବି ଏଟା 2500 ମାତ୍ର। ମାତ୍ର 2500 ଟଙ୍କା ଦେଖୁନ୍। ଆପଣ ବିହା ବରପନରେ ଜାନୁଛନ୍ କେତେ ଦିଆ ଥୁଆ ଲାଗ୍ସି ଯେ, ସବୁ ଶାଢ଼ୀ ତାକର୍ ଆଭେଲେବଲ୍ ଅଛେ। ଆପଣମାନେ ଜଲଦି ଆସୁନ୍, ଘିନିକି ନେଇଯିବେ। କମ୍ ଦାମିକିଆ ଶାଢ଼ୀ, ଦାମିକିଆ ଶାଢ଼ୀ, ପାଟ ଶାଢ଼ୀ, ହାଫ୍ ଟିସୁ, ଫୁଲ୍ ଟିସୁ ସବୁ ଆଭେଲେବଲ୍ ଅଛେ। ଗୁଟେ ଦୁକାନେ ଆପଣମାନେ ଘିନି ପାରବେ। 2500। କାହିଁ ଯିବାର ନା ପଡ଼େ। ଇଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ, ମାତ୍ର 2500 ଟଙ୍କା। ଏଇଟା ଦେଖୁନ୍ ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟାର ଦାମ? ଏଟାର ଦାମ ହେଲା 2700। 2700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣମାନେ ଦେଖୁଛନ୍। ଆଉ ସବୁ ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ଘିନି ପାରବେ। ଆପଣ ଜାନୁଛନ୍, ବିହାଘରିଆ ଯେନ୍‌ମାନେ ନେବେ ମାତ୍ର 2400ରେ। 2400 ଟଙ୍କା। ଦେଖୁନ୍, 30,000 ଉପରେ ଯେନ୍‌ମାନେ ନେବେ, ତାଙ୍କର ଲାଗି ଗୁଟେ ଏକ୍ସଟ୍ରା ରହୁଛେ, 5000ର ଇନାମ ରହୁଛେ, ଯେନ୍‌ମାନେ ତାମାନେ ଲକି ଡ୍ରରେ ତାଙ୍କରଟା ଫିଟବା। ଆଉ ଯେନ୍‌ମାନେ ନର୍ମାଲ ନେବେ ଖଣ୍ଡେ ଦୁଇ ଖଣ୍ଡ ଶାଢ଼ୀ, ତାଙ୍କର ଲାଗି 1000 ଟଙ୍କାର ଇନାମ ରହୁଛେ। ଏଇଟା ଫିଟା ହେବା ଜାନୁଆରୀ 1 ତାରିଖ, ତାଙ୍କର ଯେନ୍ ମଙ୍ଗଳବାର ଭିଡିଓ ଆସବା, ସେ ମଙ୍ଗଳବାରର ଫାର୍ଷ୍ଟ ୱିକ୍‌ରେ ତାଙ୍କର। ମେ ବି ଜାନୁଆରୀ 2 ତାରିଖ ହିଁ ଆମର ଭିଡିଓଟା ମଙ୍ଗଳବାର ପଡୁଛେ। ମଙ୍ଗଳବାର ବେଲେ ଜାନୁଆରୀ 2 ତାରିଖ ହିଁ ଲକି ଡ୍ରଟା ଓପନ୍ ହେବା, ପୁରା ଲାଇଭ୍ ସେଟା କରାହେବା। ଲାଇଭ୍ କରାହେବା ସେଟା। ଲାଇଭ୍ କରାହେବା, ଆପଣମାନଙ୍କୁ ବି ସବକର ଟୋକନ ଭରା ହେବା, ଆଉ ଲାଇଭ୍‌ରେ ତାର ମାନେ ୱିଡ୍ର କରାହେବା ଯେ ଆପଣମାନଙ୍କର ବି ଟ୍ରଷ୍ଟ ପୁରା ରହେବା, ଯାରଟା ଫିଟବା ତାଙ୍କେ ପୁରା ଫୋନପେରେ ସାଙ୍ଗେ ସାଙ୍ଗେ କ୍ୟାସବ୍ୟାକ୍ ଦିଆହେବା। ଯୁଡ଼େ। ବିହାଘରିଆ ଲାଗି ସବୁ ଯୋଡ଼ା ଯୋଡ଼ା ବି ଏଟା। ଯୋଡ଼ା ଯୋଡ଼ା ବି ଆଭେଲେବଲ୍ ଅଛେ। ଦେଖୁନ୍, ଆପଣମାନଙ୍କୁ ତ ଚିପ୍‌ରୁ ଚିପ୍ ପ୍ରାଇସ୍‌ରେ ସମ୍ବଲପୁରୀ ଶାଢ଼ୀ ଘିନୁଛନ୍, ତାର ସାଙ୍ଗେ ସାଙ୍ଗେ ଫେର୍ ଏକ୍ସଟ୍ରା ଦେଖୁନ୍ ଅଫର୍ ବି ଦିଆହେଲା। ଆପଣ ନାଇଁ ଭାବୁନ୍ କି ମହଙ୍ଗା ବୋଲି ଶାଢ଼ୀ। ଦେଖୁନ୍, ବହୁତ ଚିପ୍ ପ୍ରାଇସ୍। ଇଟାର ଦାମ କେତେ କହିଲେ କି ତଲଟା? ଏ ତଲର ଦାମ ହେଲା 2500। 2500। ଏଇଟା? ଏଇଟାର ଦାମ ହେଲା 2800। 2800। ଦେଖୁନ୍, ସେ 3500, 4000 ଟଙ୍କା ଶାଢ଼ୀ ଭାଇ ଦେଇଛେ। ଦେଖୁନ୍, 2500, 2800ରେ ଏତ୍କି କମ୍ ଦାମରେ ଫେର୍ ଘିନୁଛନ୍, ଆଉ ଫେର୍ ଅଫର୍‌ର ବି ଫାଇଦା ନଉଛନ୍। ଦେଖୁନ୍, ରେମଣ୍ଡା ଗାଁର ଲକ୍ଷ୍ମୀ ମେହେର ନାନୀ ଘରନୁ ଦେଖୁନ୍, ଦୁକାନ ଦେଖୁନ୍, ବମ୍ପର ଅଫର୍, ଧମାକେଦାର ଅଫର୍, ନ୍ୟୁ ଇୟର ଅଫର୍ ଏଭୁ ଷ୍ଟାର୍ଟ କରିଦେଲେ ଦେଖୁନ୍। କାହିଁ କେବେ ଦେଖବାର୍ ନାଇଁ ମିଲେ, ଲେକିନ୍ ତାଙ୍କରନୁ ଦେଖୁନ୍ ପହଲା ଅଫର୍ ଷ୍ଟାର୍ଟ ହେଇଗଲା। ଏଇଟା ଦେଖୁନ୍ ତାର ଆଁଚଲ, ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟାର ଦାମ? ଏଟାର ଦାମ ହେଲା 2700। 2700 ଟଙ୍କା। ଏଇଟା ଗୁଟେ ଦେଖୁନ୍, ମେହେନ୍ଦି କଲର ଧଡ଼ି ଆଁଚଲରେ, ଏଇଟା ହେଲା ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାର ଦାମ? ମାତ୍ର 2600ରେ। 2600 ଟଙ୍କାରେ ଦେଖୁନ୍, ଏଇଟା କେତେ ଗର୍ଜିୟସ୍ ଦିଶୁଛେ ଶାଢ଼ୀର। ଏଇଟା ଦେଖୁନ୍ ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ଏଟାର ଦାମ? ଏଟାର ଦାମ ହେଲା 2400। 2400 ଟଙ୍କା, ମାତ୍ର 2400 ଟଙ୍କା। ଏଇଟା ଦେଖୁନ୍ ତାର ଆଁଚଲ। ଆଉ ତାର ବଡି ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ। ଏଟାର ଦାମ? 2900। 2900 ଟଙ୍କା। ଦେଖୁନ୍ କେତେ ବଢ଼ିଆ କଲର, କେତେ ବଢ଼ିଆ କମ୍ବିନେସନରେ ଅଛେ। ଆଉ ଆପଣମାନେ ଭିଡିଓ ଦେଖୁଛନ୍ ବେଲେ କିଏ କିଏ କେନ୍ ଜାଗା ଦେଖୁଛନ୍ କହେବେ, ଆଉ ଭିଡିଓକେ ସେୟାର ଗୁଟେ ଗୁଟେ ଜରୁର କରୁନ୍। ଭିଡିଓରେ ଆପଣମାନେ ଯେତ୍କି ରିଚ୍ ପହଞ୍ଚାବେ, ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ପୁରା ସେତ୍କି ପ୍ରଚାର ପ୍ରସାର ହେବା। ଆଉ ବହୁତ ଆମେ ବି ଚାହୁଁଛୁ କି ପୁରା ଟୋଟାଲ ସମସ୍ତେ ସମ୍ବଲପୁରୀ ସମ୍ବଲପୁରୀ ଜାନୁନ୍। ଆଉ ଆମର ଆଉ ଏଇଟା ପୁରା ମାନେ ବ୍ୟାପି ଗଲାନ ଯେ ଆମେ ବି କଳ୍ପନା ବି କରି ନା ପାରୁ। ୱେରିଂ ଫ୍ରେଣ୍ଡଲି ହେ ଏଇଟା, କିଛି ତା ମାନେ ପୁରା ଅର୍ଗାନିକ ପ୍ରଡକ୍ଟ ହେ, କିଛି ବି ତା ମାନେ ଏଇଟା ହ୍ୟାଣ୍ଡଲୁମ୍ ନାଇଁ କରେ। ଏଇଟା ସବୁ ହ୍ୟାଣ୍ଡଲୁମ୍ ହେ ଯେନ୍ ସ୍କିନ୍ ଫ୍ରେଣ୍ଡଲି ହେ ପୁରା। Skin friendly. ଦେଖୁନ୍, ସବୁ ହ୍ୟାଣ୍ଡଲୁମ୍, ଏଇଟା ହାତେ ବୁନଲା ଶାଢ଼ୀ ଯାହା ଦେଖୁଛନ୍ ଆପଣ, ଏଇଟା ରେଡିମେଡ୍ କେନ୍ସି ନାଇଁ ପାନ୍। ଏଇଟାର ଦାମ କେତେ କହିଲେ କି? ଏଟାର ଦାମ ହେଲା 2700। 2700 ଟଙ୍କା। ତ ଏଇଟା ହେଲା କମ୍ ଦାମିକିଆ ଶାଢ଼ୀ, ତାରୁ ଦେଖୁନ୍, ଦେଖମା ଟିକେ କ୍ୱାଲିଟି। ଧଡ଼ିର ଶାଢ଼ୀ ଦେଖ। ଦେଖମା, ପେପର ବର୍ଡର ଯେନ୍ଟା। ପେପର ବର୍ଡର। ରାମା ଗ୍ରୀନ୍ କଲର ଏଇଟା ହେଲା, ଦେଖୁନ୍ ତାର ଆଁଚଲ। ଏଟା ବ୍ଲାଉଜ ପିସ୍ ବାଲା ହେ। ବ୍ଲାଉଜ ପିସ୍ ବାଲା ଏଟା। ଦେଖୁନ୍, ବଡି ଫେର୍ ଦେଖୁନ୍ କେତେ ବଢ଼ିଆ। ଏଇଟା ବହୁତ ଚଲସି ଏଗା। ଏଟାର ଦାମ? 4000 ଟଙ୍କା। 4000 ଟଙ୍କା। ଦେଖୁନ୍, 120 ନମ୍ବର ସୂତା, ଏକଦମ 1 ନମ୍ବର ସୂତା, ପ୍ଲସ୍ ବ୍ଲାଉଜ ପିସ୍ ଥାଇକରି। ଏଇଟା ବି ଗୁଟେ ଦେଖୁନ୍, ଏଇଟା ବି ଟିକେ କମ୍ ରେଟ୍‌ରେ ଅଛି। ଟିକେ କମ୍ ରେଟ୍ ଅଛେ, ଲେକିନ୍ ଚଲସି ବହୁତ। ଏଇଟା ହେଲା ଆଁଚଲ, ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଅଛି। ଆଉ ତାର ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାର ଦାମ? ଏଟାର ଦାମ ମାତ୍ର 2700 ଟଙ୍କା। 2700 ଟଙ୍କାରେ? 2700। ପେପର ବର୍ଡର ଦେଖୁନ୍, ବ୍ଲାଉଜ ପିସ୍ ଥାଇକରି 2700 ଟଙ୍କା। କିଛି ନା ହେଲେ ବି 3500 ନୁ କମ୍ ନାଇଁ କିନନ୍, ଲେକିନ୍ ଦେଖୁନ୍ 2700 ଟଙ୍କାରେ ତାଙ୍କର ଦୁକାନେ ଆଭେଲେବଲ୍ ଅଛେ, ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘର ଦୁକାନରେ ଦେଖୁନ୍। ଆଉ ତାଙ୍କର ଦୁକାନଟା ଜାନୁଛନ୍ ଆପଣମାନେ, ରେମଣ୍ଡାରେ ହିଁ ଅଛେ, ଆଉ ଘରେ ହିଁ ତାଙ୍କର ଦୁକାନଟା ଅଛେ। ଆପଣମାନେ ଜଲଦି ଆସୁନ୍, ଯେତ୍କି ଜଲଦି ହେବା ଆସୁନ୍, ଘରକେ ଭିଜିଟ୍ କରିବେ ବେଲେ ସବୁ କଲେକ୍ସନଟା ପାଇପାରିବେ। ତାର ଦାମ? ଏଟା ହଉଛେ 3800। 3800 ଟଙ୍କା। ଏଇଟା ଦେଖୁନ୍, ସପ୍ତା ବାଲା ପେପର ବର୍ଡର ଥାନ୍ ଯେନ୍ଟା ଦେଖୁନ୍, କାହିଁ ଖୋଇଲେ ବି ନାଇଁ ମିଲେ। ଏନୁ ବ୍ଲାଉଜ ପିସ୍ ନା ଏଥି ବ୍ଲାଉଜ ପିସ୍ ନା ଆସେ, ଲେକିନ୍ କ୍ୱାଲିଟି ଦିଶୁଛେ। ଏଇଟା ହେଲା ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍, ଜୋରଦାର ଦିଶୁଛେ। ଦେଖୁନ୍, ଇତାର ଦାମ? ମାତ୍ର 4000। 4000 ଟଙ୍କା। 4500, ସରି। 4500 ଟଙ୍କା। ଦେଖୁନ୍ କେତେ ବଢ଼ିଆ ପୁରା ଚମକୁଛେ ପେପର ବର୍ଡର। ତାରପରେ ଦେଖମା। ଆର ଦେଖୁନ୍, ରାମା ଗ୍ରୀନ୍ କଲରର ପେପର ବର୍ଡର। ଏଟା ହେଲା ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। ଏଟାର ଦାମ? ଏଟାର ଦାମ ହଉଛେ 3600 ଟଙ୍କା। 3600 ଟଙ୍କା। ଦେଖୁନ୍ କେତେ ବଢ଼ିଆ ପେପର ଗୁଟେ, ବର୍ଡର ଗୁଟେ। ଇତାର ଆଉ ତିନି ଚାରଟା ବି କଲର ମାନେ ଆଭେଲେବଲ ଅଛେ। ସବୁ ତ ଭିଡିଓ ଯାହାନି ଲମ୍ବା ନାଇଁ କରୁଁ, ଆପଣ ମାନେ ଯେତ୍କି ଜଲଦି ହେବା ଘରକେ ଆଇବେ ବେଲେ ଆପଣ ସବୁ କଲେକ୍ସନ ଦେଖି ପାରବେ। କଲେକ୍ସନ ତ କେତେ କେତେ ଅଛେ, ଆମେ ଖାଲି ସାମ୍ପଲ ଦେଖେଇ ଦେସୁଁ ଆପଣ ମାନେ। ଯେତ୍କି କଲେକ୍ସନ ବହୁତ ଅଛେ, ଘରକେ ଆସିଲେ ଅଫର ବି ବେଶୀ ଆଉ ଜାନକାରୀ ପାଇ ଆଉ ଜାନକାରୀ ପାଇ ପାରବେ, ଆଉ ଆପଣଙ୍କୁ ସ୍ୱଚ୍ଛତାରେ ପୁରା ଆପଣମାନଙ୍କୁ ପୁରା କିଛି ଡାଉଟ, ବିନା ଡାଉଟରେ ଆପଣମାନକେ ଆମେ ତ ଲମ୍ବା ନାଇଁ ହେବା ବୋଲି ଯେତ୍କି କମ୍ ହେବା କହୁଛୁ। ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବଡି। ମାତ୍ର 3000, ବ୍ଲାଉଜ ପିସ୍ ଅଛି। 3000 ଟଙ୍କା, ଏଥିରେ ବ୍ଲାଉଜ ପିସ୍ ଅଛି ଦେଖୁନ୍। ଏଟା ବି 3000ରେ ଆସବା, ବ୍ଲାଉଜ ପିସ୍ ଅଛି। ଏ ଦେଖୁନ୍ ଆଞ୍ଚଲ। ଆଉ ତାର ବଡି ଦେଖୁନ୍, 3000 ଟଙ୍କା, ଏଥିରେ ବ୍ଲାଉଜ ପିସ୍ ଆସବା। ଦେଖୁନ୍ କେତେ ବଢ଼ିଆ ଅଛେ। ଟେରାକୋଟା ଫେର୍ ଧଡ଼ି ବାଲା। ଏଇଟା ଗୁଟେ ଦେଖୁନ୍, ଟିକେ ବଡ଼ ବଡ଼ ଟେରାକୋଟା ତାର ନୁ ଫେର୍। ଆଉ ଫିନିସିଂ ବଢ଼ିଆ ଅଛେ ତାର। ଏ ଦେଖୁନ୍ ଏଟା ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ତାର ଦାମ? ଏଟାର ଦାମ ହେଲା 3200 ଟଙ୍କା। 3200 ଟଙ୍କା। ତାରପରେ ଦେଖୁନ୍ ଏଟା ଗୁଟେ। ଏଟା ବି 3300 ଟଙ୍କା। 3300 ଟଙ୍କା ଦେଖୁନ୍। ବ୍ଲାଉଜ ପିସ୍। ସବୁଥି ବ୍ଲାଉଜ ପିସ୍ ଆସବା, କାମ ଦେଖୁନ୍, ବହୁତ ଫିନିସିଂ, ବହୁତ ବଢ଼ିଆ, ବହୁତ ଚିପ୍ ପ୍ରାଇସରେ ଆପଣମାନେ ଘିନୁଛନ୍ ଇ ସମ୍ବଲପୁରୀ ଶାଢ଼ୀ। ଏଟା ସବୁ 4000, 4500, 5000 ନୁ କମ୍ ନାଇଁ। ଏଟା 4200। 4200 ଟଙ୍କା ଦେଖୁନ୍, ଏଟା କିଛି ନା ବୋଲେ 6000, 7000 ନୁ କମ୍ ନାଇଁ ଘିନୁଛନ୍, ଲେକିନ୍ ତାଙ୍କର ଦୁକାନେ ଇହାନି 4200 ଟଙ୍କାରେ ଆପଣମାନେ ଘିନି ପାରବେ। ଏଇଟା ଏତ୍କି କମ୍ ଦାମରେ ମିଲୁଛେ ବୋଲି ଦେଖୁନ୍, ସମ୍ବଲପୁରୀ ଶାଢ଼ୀ ଇହାନି ଯେତ୍କି ଧୁରିଆ ଏଟା ପଲେଇ ଗଲାନ, ଆପଣମାନେ କହେଲେ ବି ବିଶ୍ୱାସ ନାଇଁ କରନା, ଯେତ୍କି ଧୁରିଆନୁ ଅନଲାଇନ୍ ମଗଉଛନ୍, ଆପଣମାନେ କହେଲେ ବି ସତ୍ ନାଇଁ କରନ୍, ହେତ୍କି ଧୁରିଆନୁ ଲୋକ୍ ମଗଉଛନ୍ ଅନଲାଇନ୍, ଇହାନି ପୁରା ରେଗୁଲାର ହେଇଗଲେନ ସେମାନେ କଷ୍ଟମର। ଏଇଟା ଦେଖୁନ୍ କେତେ ବଢ଼ିଆ ଦିଶୁଛେ, ଏଟାର ଦାମ? ଏଟାର ଦାମ ହେଲା 4000 ଟଙ୍କା ମାତ୍ର। 4000 ଟଙ୍କା ମାତ୍ର। ଦେଖୁନ୍ କେତେ ବଢ଼ିଆ ସମ୍ବଲପୁରୀ handloom. With blouse. Blouse piece ଫିର୍। ଆର ଯେନ୍ ମାନେ ଏଟା ଦେଖୁନ୍, 3500ରେ ମାତ୍ର। 3500 ଟଙ୍କା ଦେଖୁନ୍। ଆଞ୍ଚଲ ଦେଖୁନ୍ କେତେ ଆଞ୍ଚଲ ପୁରା ହେଭି କାମ ଆର ବଢ଼ିଆ। ଆର ଯେନ୍ ମାନେ ଥରେ ଘିନଲେ ବାର ବାର ରିପିଟେଡ ଘିନୁଛନ୍ ନ ସେମାନେ, ତାକୁ ଆଉ ବୁଝା ନା ପଡ଼ବାର୍। ସେମାନେ ଥରେ ଏକା ବିଶ୍ୱାସ କରଲେ ଆଉ କହେବାର୍, ତାଙ୍କର ଇ ଯାହାର ଦୁକାନେ ଦେଖୁଛନ୍, ଏଟା ଦେଖୁନ୍। ଗର୍ଜିୟସ୍ ଆଞ୍ଚଲ। ଆଞ୍ଚଲ। ଆର ବଡି ଦେଖୁନ୍। ବହୁତ ଟ୍ରଷ୍ଟେଡ ସେଲର, ତାଙ୍କର ନାଁରେ ଆଜ୍ ତକ ଗୁଟେ ବି କମ୍ପ୍ଲେନ୍ ନାଇନ। ଆପଣମାନେ କମେଣ୍ଟ ବି ଚେକ୍ କରି ଦେଖବେ, ଫୋନ୍ କରିକି ପଚରି ବି ଦେଖବେ। ଯେନ୍ମାନେ ଘିନିଛନ୍ ସେମାନେ ବି କମେଣ୍ଟ କହେବେ, ତାଙ୍କର ସର୍ଭିସ ଆର ତାଙ୍କର ବ୍ୟବହାର, ତାଙ୍କର କଥାବାର୍ତ୍ତା କେନ୍ତା ରହେଲା, ନିଶ୍ଚିତ ଭାବେ କମେଣ୍ଟ କହେବେ। ଏ ଦେଖୁନ୍, ଏଟା ହେଲା ଆଞ୍ଚଲ, ତାର ବ୍ଲାଉଜ ପିସ୍। ଏଟା ବଡି। ଆର ତାର ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ସ୍କାଏ ବ୍ଲୁ କଲରରେ ଅଛେ। ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କା। ଦେଖୁନ୍, ସ୍କାଏ ବ୍ଲୁ କଲରରେ ଅଛେ। ଆର ଏଟା ଦେଖୁନ୍, ରାମା ଗ୍ରୀନ୍। ରାମା ଗ୍ରୀନରେ, ରାମା ଗ୍ରୀନ୍ ବ୍ଲୁ। କେତେ ବଢ଼ିଆ ଲାଗୁଛେ। ଏଟା ହେଲା ତାର ଆଞ୍ଚଲ, ବହୁତ ବଢ଼ିଆ ଦିଶୁଛେ। ଆର ତାର ବଡି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ। ତାର ଦାମ? 4000 ମାତ୍ର। 4000 ଟଙ୍କା ମାତ୍ର। ଏଟା ପେରେ ପେରେ ଡିଜାଇନରେ ରାମା ଗ୍ରୀନ୍। ପେରେ ପେରେ ଡିଜାଇନରେ ରାମା ଗ୍ରୀନ୍, ବହୁତ ବଢ଼ିଆ ଦିଶୁଛେ। ଏଟା ହେଲା ତାର ଆଞ୍ଚଲ। ଆର ତାର ବଡିଟା ଦେଖୁନ୍, ପେରେ ପେରେ ମଡେଲରେ ରାମା ଗ୍ରୀନ୍ କଲରର କେତେ ବଢ଼ିଆ ଦିଶୁଛେ, ଧଡ଼ି ବାଲା। ତାର ଦାମ? 5000 ଟଙ୍କା। 5000 ଟଙ୍କା। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଆର ତାର ବଡିଟା ଦେଖୁନ୍ କେତେ ବଢ଼ିଆ ଗର୍ଜିୟସ୍ ଲାଗୁଛେ, ସାଇନିଂ ବାଲା। ତାର ଦାମ? ମାତ୍ର ଏଟା 4200। 4200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏତେ ବ୍ଲାଉଜ ପିସ୍ ନାଇଁ। ଏତେ ବ୍ଲାଉଜ ନାଇନ। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଏଟା ତାର ଆଞ୍ଚଲ। ଆର ତାର ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ତାର ବ୍ଲାଉଜ ପିସ୍ ନା ଆସେ, ଆର ତାର କେତେ ବଢ଼ିଆ ସୁନ୍ଦର ଦିଶୁଛେ। ତାର ଦାମ? ଏଟା ବି 4200। 4200 ଟଙ୍କାରେ ଏଟା ପାଇଯିବେ। ଏଟା ଗୋଟେ ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନରେ ଅଛେ। ବହୁତ ବଢ଼ିଆ ଗର୍ଜିୟସ୍ ଲାଗୁଛେ, ପେରେ ପେରେ ମଡେଲରେ ଅଛେ। ଏଟା ଗୋଟେ ରାମା ଗ୍ରୀନରେ ଅଛେ। ରାମା ଗ୍ରୀନରେ ଅଛେ ଏଟା, ଦେଖୁନ୍ ଏଟା। କେତେ ବଢ଼ିଆ ଏଟା ଲାଗୁଛେ। ମାତ୍ର 3500। 3500। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଥାଇକି ରାମା ଗ୍ରୀନ ଦେଖୁନ୍, ମାତ୍ର 3500 ଟଙ୍କା। ଏଟା ଗୋଟେ 4000 ଟଙ୍କାର। 4000। ଇ ଡିଜାଇନଟା ବହୁତ ପସନ୍ଦ କରସନ୍, ଏଥିର୍ ଲାଗି ଆମେ ଡିସପ୍ଲେ କରୁଛୁଁ ଆଜି। ଏଟା 3D ପ୍ୟାଟର୍ନରେ। 3D ପ୍ୟାଟର୍ନରେ ସାଇନିଂ ଦେଖୁନ୍, ପୁରା ପାଟ ବାଇ ଚମକୁଛେ। ପୁରା ପାଟ ମିତାଲ ଲାଗବା। ହେଭି ଲାଗୁଛେ ପୁରା। ଜୋରଦାର ଲାଗୁଛେ। ମାତ୍ର 4000। 4000 ଟଙ୍କା ଦେଖୁନ୍। ପ୍ରଜାପତି ଶାଢ଼ୀ ଯେନ୍, ସେଥିରେ ବ୍ଲାଉଜ ପିସ୍ ନା ଆସେ, ଏଥିରେ ଏଠି ବ୍ଲାଉଜ ପିସ୍ ଆସିକରି ଦେଖୁନ୍। ବ୍ଲାଉଜ ପିସ୍ ଆସି। ଏଇଟା ହେଲା ଦେଖୁନ୍ ତାର ଆଞ୍ଚଲ। ଏଟା ବ୍ଲାଉଜ। ବ୍ଲାଉଜ ପିସ୍ ଆସବା ଦେଖୁନ୍। ପ୍ରଜାପତି ଡିଜାଇନରେ। ମାତ୍ର 3200। 3200 ଟଙ୍କା ୱିଥ୍ ବ୍ଲାଉଜ ପିସ୍ ଦେଖୁନ୍, ପ୍ରଜାପତି ଡିଜାଇନ। ଏଟା କୋଣାର୍କ ଶାଢ଼ୀ। କୋଣାର୍କ ଶାଢ଼ୀ ଦେଖୁନ୍ ଏଟା। କେତେ ବଢ଼ିଆ ଲାଗୁଛେ, ନଲକୁଆ ଡିଜାଇନ ଥାଇକି କୋଣାର୍କ ଶାଢ଼ୀ। ଏଟାର ଦାମ? ଏଟାର ଦାମ ହେଲା ମାତ୍ର 4500। 4500 ଟଙ୍କା ଦେଖୁନ୍, ନଲକୁଆ ଡିଜାଇନ। ତାରପରେ ଏଟା ଗୋଟେ ଦେଖୁନ୍, ପୁରା ନୂଆ ଡିଜାଇନଟେ ଆଇଛେ, ଆର କାମ ଦେଖୁନ୍, ବହୁତ ଏନୁ ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଅଛି, ଦେଖୁନ୍, କେତେ ପୁରା ପ୍ରିମିୟମ ଲାଗୁଛେ ଦେଖୁନ୍, ପିନ୍ଧିଥିବେ ବେଲେ। ପୁରା ଜେଣ୍ଟଲ ଲାଗ୍ବା। ଜେଣ୍ଟଲମ୍ୟାନ ଅଛେ ପୁରା ଏଟା। ଆଉ ବି କେତେ ଫାଇନ୍ ଲାଗୁଛେ। ପୁରା 120, 120 ଆଉ ଦାମ ବି ମାତ୍ର 5000 ଟଙ୍କା। ଏତ୍କି ହେଭି ଥାଇକରି ବି ଦେଖୁନ୍, ମାତ୍ର 5000 ଟଙ୍କା। ଦେଖୁନ୍, କେତେ ଫିନିସିଂ ପାଖୁ ଦେଖିଲେ ଆପଣ ଜାଣିପାରିବେ, ଭିତରେ ବି ଦେଖୁନ୍ ଟିକେ କେନ୍ତା କାମ ହେଇଛେ ଯେ। ଏଟା ଗୋଟେ ଟେରାକୋଟାରେ ଅଛି। ଟେରାକୋଟାରେ ଅଛେ ଦେଖୁନ୍, ସେ ଜିନା ପାଟ ମଡେଲର ଅଛେ। ଟେରାକୋଟାରେ ଅଛେ ଦେଖୁନ୍ ୱାର୍କ। ଏବେ ଇ ପ୍ରିଣ୍ଟ ଉପରେ ବେଶୀ ପସନ୍ଦ କରୁଛନ୍ ତ ଇ ପ୍ରିଣ୍ଟ ଉପରେ ହିଁ କାମ ଚାଲବା। ଏଟା ଦେଖୁନ୍ ଆଞ୍ଚଲ, ଯେନ୍ଟା ପ୍ରିଣ୍ଟ ଯେନ୍ଟା ଡିମାଣ୍ଡ ଆସଲା, ସେଥିରେ ବୁନକରରେ ବେଶୀ ଏଟା ବୁନି ବସନ୍। ଦେଖୁନ୍, ଏଟା ଇହାନି ଇନ୍ଦାର ଜହ ଚାଲୁଛେ, ତାର ଦାମ? ଏଟାର ଦାମ ହେଲା 4800। 4800 ଟଙ୍କା। ଦେଖୁନ୍, ନୂଆ କଲର କମ୍ବିନେସନ, ନୂଆ ଡିଜାଇନରେ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍। ପାଟ ଧଡ଼ି ଉପରେ ଆସବା। ପାଟ ଧଡ଼ି ଉପରେ ଆସବା। ଦେଖୁନ୍, କେତେ ବଢ଼ିଆ ଗର୍ଜିୟସ୍ ଲାଗୁଛେ। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ ବି ପୁରା ବଡ଼ ବଡ଼ ଆଞ୍ଚଲ ଆସବା। ଆର ତାର ବଡି ଦେଖୁନ୍, ପୁରା ବଢ଼ିଆ ଲାଗୁଛେ। ମାତ୍ର 4500। 4500। ଦେଖୁନ୍, ସିଲ୍କ ବର୍ଡର ବି ଆସବା, ଯେନ୍ ମାନେ ବି ଇହାନି କେତେଟା ଦେଖମା ଡବଲ ବର୍ଡର, ଡବଲ ବର୍ଡରର ବଣ୍ଡଲ ଦେଖୁନ୍ କେତେ ଅଛେ। ଲେକିନ୍ ଆମେ ଦେଖମା ବଛା ବଛା କେତେଟା। ସବୁ କଲରର ଗୋଟେ ଦୁଇ ଚାରଟା ଦେଖାମା। ଦେଖା ହେବା। ଆପଣ ପିଙ୍କ କଲର ତ ସାତ ଆଠଟା, 10ଟା। ଘରକେ ଭିଜିଟ କରବେ ବେଲେ ସବୁଥିରେ ଏନ୍ତା ବହୁତ ସାରା ଅପସନ ଅଛେ, ଲେକିନ୍ ଆମେ ଦେଖୁନ୍, blouse piece work. Blouse piece work ବାଲା ଦେଖୁନ୍, ଡବଲ ବର୍ଡର ଆଉ ଫିନିସିଂ ଟିକେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ସେ ଶାଢ଼ୀ ପୁରା ଜଲୁଛେ କେଁ ବଲବେ ଦେଖୁନ୍, ଯେତ୍କି ତାର ମାନେ ଲାଇଟ୍ ଆଉଛେ, ଯେତ୍କି ଗ୍ଲୋ କରୁଛେ ଦେଖୁନ୍। ଏଟାର ଦାମ? ମାତ୍ର 6800। 6800 ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଏକ ନମ୍ବର କ୍ୱାଲିଟିର ଫିନିସିଂ ବାଲା ସମ୍ବଲପୁରୀ ଶାଢ଼ୀ। ଏଟା ଗୋଟେ ଅଛି ବ୍ଲାଉଜ ପିସ୍ ୱାର୍କ ବାଲା। ଏଟା ବି ବ୍ଲାଉଜ ପିସ୍ ୱାର୍କ ବାଲା ଅଛି ଦେଖୁନ୍, ଯେନ୍ ମାନେ ବି ଘିନବାର ଲାଗି ଚାହୁଁଛନ୍ ସ୍କ୍ରିନଶଟ କରି କରି ବୁକିଂ କରୁନ୍। ଏଟା ଦେଖୁନ୍, ସୁଆ ଶାଢ଼ୀ ଡିଜାଇନ। ରାମା ଗ୍ରୀନ କଲର। ରାମା ଗ୍ରୀନ କଲରରେ କେତେ ଫିନିସିଂ, କେତେ ଦିଶୁଛେ ଦେଖୁନ୍। ଡବଲ ବର୍ଡର ଆଞ୍ଚଲଟା ଟିକେ ଦେଖୁନ୍, ପ୍ରିମିୟମ ଆଞ୍ଚଲ, କ୍ୱାଲିଟି ବାଲା ଆଞ୍ଚଲ ପୁରା ଦେଖୁନ୍। ଆର ବଡିରେ ଦେଖୁନ୍। 6400 ପଡ଼ବା। 6400 ଟଙ୍କାରେ ଦେଖୁନ୍, ସୁଆ ଶାଢ଼ୀ ବାଲା ପ୍ରିମିୟମ କ୍ୱାଲିଟିର ଡବଲ ଧଡ଼ି। ପୁରା ଫାଇନ୍ କ୍ୱାଲିଟି। ପୁରା ଫାଇନ୍ କ୍ୱାଲିଟି ଯେନ୍ଟା। ଆଞ୍ଚଲ ବି ପୁରା ୟୁନିକ୍ ଅଛି। ୟୁନିକ୍ ଆଞ୍ଚଲ ଥିଲା, ଆମେ ଦେଖେଇଥିଲା ଆଞ୍ଚଲ ବି। ଆଗେ ଦେଖି ଦେଖୁନ୍, ଯେନ୍ ଆଞ୍ଚଲ ନାଇଁ ଦେଖି। ତାରପରେ ଦେଖୁନ୍ ଏଟା। ଏଟା ଦେଖୁନ୍, ଟେରାକୋଟାର ୱାର୍କ ଦେଖୁନ୍, ଡବଲ ଧଡ଼ିର ପ୍ରିମିୟମ କ୍ୱାଲିଟି ଡବଲ ଧଡ଼ି, ତାର ଆଞ୍ଚଲ ବି ପୁରା ସେମ୍ ଦେଇଛେ। ସେମ୍ ଆଞ୍ଚଲ। ଆର୍ ସେମ୍ ରେଟ୍ ବି ହେ। ରେଟ୍ ବି ସେମ୍ ହେ ଦେଖୁନ୍, 6400 ଟଙ୍କା। ପୁରା ଫିନିସିଂ ୱାର୍କ ବି ଦେଖୁନ୍, ଟେରାକୋଟାର ପୁରା ହେଭି ୱାର୍କ। ଆପଣମାନେ ଘିନି ପାରବେ ଆମର ରେମଣ୍ଡା ଗାଁରୁ ଲକ୍ଷ୍ମୀ ମେହେର ନାନୀ ଘରର ଦୁକାନରୁ। ଏଟା ଦେଖୁନ୍, ଦେଖୁଛେଁ। ଏଟା ଦେଖୁନ୍, ଆମେ ରାମା ଗ୍ରୀନ କଲର ଦେଖିଲା, ଏଟା ଦେଖୁନ୍ ବେବି ପିଙ୍କରେ ହେଇ ପୁରା ସେମ୍ ଡିଜାଇନ, ଲେକିନ୍ ଆଞ୍ଚଲ ତାର ଦୁସରା ଅଛେ। ଆର ବଡିରେ ଦେଖୁନ୍, ସେ ସୁଆ ଶାଢ଼ୀ ମଡେଲର ଅଛେ, ବହୁତ ବଢ଼ିଆ ଦିଶୁଛେ। ହେଥିର୍ ଲାଗି 6000 ଟଙ୍କା ମାନେ। ଏଟା ଦେଖୁନ୍, 6000 ଟଙ୍କା। ଆଞ୍ଚଲର କାମ ଲାଗି ଦେଖୁନ୍, 400 ଟଙ୍କା ଡିଫରେଣ୍ଟ ହେଇଯାଉଛେ। ଦେଖୁନ୍, ଯାହାକେ ଇ କଲର ପସନ୍ଦ ଲାଗୁଛେ 6000ରେ, ଆର ଯେ ରାମା green colour design ଉପରେ ଡିପେଣ୍ଡ କରୁଛି। ଡିପେଣ୍ଡ କରୁଛେ। ଦେଖୁନ୍। ଏଟା ବି ଦେଖୁନ୍, ବେବି ପିଙ୍କରେ ଅଛେ। ଏଟା ବି ବଢ଼ିଆ ଡିଜାଇନ। ତାର ଆଞ୍ଚଲ ବି ସେମ୍। ଏଟାର ଆଞ୍ଚଲ ବି ଦେଖୁନ୍, ପୁରା ହେଭି ଆଞ୍ଚଲ। ଆର ବଡିଟା ଦେଖୁନ୍, ପୁରା ହେଭି ଆସବା ଏଟା ବି। ଏଟା 6300। 6300 ଟଙ୍କା ଦେଖୁନ୍, 100, 200, 300 ଫରକରେ ଆପଣମାନେ ବେଷ୍ଟରୁ ବେଷ୍ଟ କ୍ୱାଲିଟି, ଯାହାକେ ଯେନ୍ଟା ପସନ୍ଦ ଲାଗ୍ବା, ରେଟ୍ ସାଙ୍ଗେ କିଛି ନାଇନ, ଡିଜାଇନ ଉପରେ ସବୁ ରହେଲା, ଆପଣମାନେ ଘିନି ପାରବେ। ଏଟା ଗୋଟେ। ଏ ଲକ୍ଷ୍ମୀ ନାନୀ ଘର ଦୁକାନରୁ ଏଟା। ମାତ୍ର 6000 ଟଙ୍କା। 6000 ଟଙ୍କା ଦେଖୁନ୍, ପୁରା ପାଟ ବାଇ ଚମକ ଅଛେ, ଆପଣମାନେ ଘିନି ପାରବେ। ଦେଖୁନ୍, ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ। ଆଉ ଆଜିର ଭିଡିଓ ନୁ ହିଁ ଅଫର ଲାଗୁ ହେଇଗଲା। ଦେଖୁନ୍, ଯେନ୍ ମାନେ ଦେଖୁନ୍ ଖଣେ ଶାଢ଼ୀ ଘିନବେ ବେଲେ ବି ଅନଲାଇନ ଘିନୁନ୍ ବା ଅଫଲାଇନ ଘିନୁନ୍, ତାଙ୍କର ଲାଗି ଅଫର ଲାଗୁ ହେଇଗଲା ଗୁଟେ। ତାର ଆଞ୍ଚଲ ବି ଗୁଟେ ଅଲଗା ଅଛି। ତାର ଆଞ୍ଚଲ ବି ଅଲଗା ଅଛି। ଦେଖୁନ୍, ଟୋକନ ଗୁଟେ ତାଙ୍କର ପାଇଯିବେ, ଯେନ୍ ମାନେ ଖଣେ ଦୁଇ ଖଣ ଶାଢ଼ୀ ଘିନବେ, ଯେନ୍ ମାନେ 30,000 ଉପରେ ନେବେ ବିହାଘରିଆ ସ୍ପେଶାଲ କି ଯେନ୍ଥିର୍ ଲାଗି ଆପଣ 30,000 ଉପରେ ନେବେ, ତାଙ୍କର ଲାଗି ଏକ୍ସଟ୍ରା। ସେମାନେ ବମ୍ପର ଅଫରରେ ଆସବେ। ବମ୍ପର ଅଫରରେ ସେମାନେ କ୍ୟାଟାଗୋରୀରେ ଆସବେ, ତାଙ୍କର ଲାଗି ରହେବା 5000 ଇନାମ, ଆଉ ଯେନ୍ ମାନେ ଖଣେ ଶାଢ଼ୀ ନେବେ ତାଙ୍କର ଲାଗି 1000 ଟଙ୍କା। ଇଥି ଲକି ଡ୍ର ଉଠା ହେବା ତାଙ୍କର ଯେନ୍ ନୂଆ ବରଷର ଯେନ୍ ପହଲା ମଙ୍ଗଳବାର ଆସବା, ସେଦିନ ଫାର୍ଷ୍ଟ, ହଁ। ଲାଇଭ। ଜାନୁଆରୀର ଫାର୍ଷ୍ଟ ମଙ୍ଗଳବାର। ଫାର୍ଷ୍ଟ ମଙ୍ଗଳବାର, ଫାର୍ଷ୍ଟ ୱିକର ଫାର୍ଷ୍ଟ ମଙ୍ଗଳବାରରେ ଲାଇଭ ୱିଡ୍ର କରାହେବା, ଯାରଟା ଫିଟା ହେବା, ସାଙ୍ଗେ ସାଙ୍ଗେ ଆମେ ଭିଡିଓରେ ହିଁ ହଁ, ଡିକ୍ଲେୟାର କର୍ମୁ, ଆର୍ ଭିଡିଓରେ ବି ଯଦି ସେ କହେବେ ବୋଇଲେ ତାଙ୍କର ଫୋନ ପେ ନମ୍ବର ଦେବେ, ସାଙ୍ଗେ ସାଙ୍ଗେ ଟ୍ରାନ୍ସଫର ବି। ସାଙ୍ଗେ ସାଙ୍ଗେ ଟ୍ରାନ୍ସଫର କରାହେବା। ଇଟା ହେଲା, ଇତାର ପରେ କେନ୍ଟା ଦେଖମା? ଇତାର ପରେ ଆଉ ଟିକେ ହେଭି ଟିକେ ଦେଖମା। ଆଉ ହେଭି ହେଭି। ଆଉ ଗୋଟେ ଇଟା ଡବଲ ବର୍ଡରର ଅଛେ। ଆମେ ଡବଲ ବର୍ଡର 6800ର ଗୋଟେ ବ୍ଲାଉଜ ଡିଜାଇନ ଦେଖିଥିଲା। ଇଟା ଟିକେ ତାନୁ ଟିକେ ରେଟ୍ କମରଟା ଅଛେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଲେକିନ୍ କମ୍ ଦାମ। ମାନେ ହଁ, ମାନେ ସବୁର କ୍ୱାଲିଟି ଉପରେ ଡିପେଣ୍ଡ କରୁଛି। ଡିପେଣ୍ଡ କରୁଛି, ଦେଖୁନ୍। କ୍ୱାଲିଟି, କଲର, ଏ ସବୁ ଉପରେ। ଏଟା ବି ବ୍ଲାଉଜର ୱାର୍କ ଅଛେ। ବାକି ଏଟା ମାତ୍ର 6500। 6500 ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି ଏଟା ଦେଖୁନ୍। ତାର ଆଞ୍ଚଲ ବି ଅଲଗା ଅଛି। ତାର ବ୍ଲାଉଜ ଓ ବ୍ଲାଉଜ ପିସ୍ ୱାର୍କ ବି ଅଲଗା ଅଛି ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ଆପଣମାନେ ବୁକ୍ କରୁନ୍। ତାପରେ ଟିକେ ଛଅ ଧଡ଼ି। ଛଅ ଧଡ଼ି ବାଲା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଜବରଦସ୍ତ। ଏଟା ବହୁତ ହାଇ କ୍ୱାଲିଟିର ତାମାନେ ଛଅ ଧଡ଼ି ଏ। ଛଅ ଧଡ଼ିର ଦେଖୁନ୍, ପୁରା ହାଇ କ୍ୱାଲିଟି। କେତେ ମାନେ ପାଟ ମିତାଲ ସାଇନିଂ ଆଏ। ପାଟ ମିତାଲ ସାଇନିଂ ଅଛି। ଦେଖୁନ୍, କାମ ଦେଖୁନ୍, କେତେ ଡିଟେଲିଂ, କେତେ ବଢ଼ିଆ କଲସ ଥାଇକରି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ନ୍ୟୁ ବ୍ରାଣ୍ଡ। ପୁରା ବ୍ରାଣ୍ଡ ନ୍ୟୁ କଲେକ୍ସନ। ଏଇ କଲେକ୍ସନ ରେଗୁଲାର ଆଉଥିସି, ରେଗୁଲାର ଯାଉଥିସି। ଲେକିନ୍ ଇ କଲେକ୍ସନ ତାଙ୍କର ହିଁ ଏକ୍ସକ୍ଲୁସିଭ ମିଲସି। ଦେଖୁନ୍, ବାକି ଭିଡିଓ ମାନେ ଦେଖବେ, ଖୁଜବେ ବେଲେ ବି ନା ପାନି କଲେକ୍ସନ। ପିଙ୍କ କଲରଟା ବି ଗୋଟେ ଅଲଗ ଗଜବ କଲର ହେଇଛେ। ଏଇଟା ମାତ୍ର 8500ରେ ମିଲିଯିବା। 8500। With blouse piece. With blouse piece. ଦେଖୁନ୍, ଏଇଟା ବି ଗୋଟେ ଦେଖୁନ୍ କେତେ ବଢ଼ିଆ। ଏଇଟା ଆମେ ଭିଡିଓ ବନାଲା ଦିନୁ ହିଁ ତାଙ୍କନୁ ଏଇଟା ଦେଖୁଛୁ, ଲେକିନ୍ ଏଇଟା ସବୁ ହପ୍ତା ଆଉଛି, ସବୁ ହପ୍ତା ଏଇଟା ଯେନ୍ ମାନେ ପହଲା ଆସନ୍ ଦେଖିଦେଲେ ହିଁ ପହଲା ଚଏସ୍ କରିଦେସନ୍। ଦେଖୁନ୍। ଏତାର କଲର କମ୍ବିନେସନ ହିଁ ଏନ୍ତା ହେଇଛେ। ପ୍ରାୟ ଭିଡିଓ ମାନକୁ ଦେଖୁଥିବେ ତାଙ୍କର ଭିଡିଓରେ ଆମେ। ଆଉ ଆଜି ତ ପୁରା ତାମାନେ ଗୋଟେ ଆରେ ଥର ଯେନ୍ ସପ୍ତା ଶାଢ଼ୀ କଫି କଲର ସେଟା ଦେଖାଇଥିଲା। ହଁ। ଆଜି ଦେଖମା ସେନୁ ବ୍ଲାଉଜ ୱାର୍କ ହେଇକରି ପୁରା ମିଲନ ଯାଇଥିବା। ଏକ୍ସକ୍ଲୁସିଭ ଡିଜାଇନ। ବ୍ଲାଉଜ ପିସ୍‌ରେ ବି ମିଲନ। ସେନୁ ସେଡୋ ଯେନ୍ ଥିସି, ସେଡୋ ନାଇଁ। ବିଲକୁଲ ପୁରା ଜଏଣ୍ଟ ଥିବା। ଜଏଣ୍ଟ ଥିବା, ଦେଖ, ଦେଖା। ବ୍ଲାଉଜ ପିସ୍ ୱାର୍କ ଅଛି, ଏଟା ବି ଦେଖୁନ୍, ବଢ଼ିଆ ଲାଗୁଛେ। ବ୍ଲାଉଜ ପିସ୍ ୱାର୍କ ବଢ଼ିଆ ଲାଗୁଛେ, ଡବଲ ଧଡ଼ି। ଡବଲ ଧଡ଼ି ବେଲେ ପୁରା ଚଉଡ଼ା ଧଡ଼ି। ଚଉଡ଼ା ଧଡ଼ିରେ। ଲହରୀ ସପ୍ତା। ଲହରୀ ସପ୍ତା ଦେଖୁନ୍, ଏଟା ବି ଛଅ ଧଡ଼ି ବାଲା ଅଛି। ଏଟା ବି 8500 ପଡ଼ବା। 8500 ଟଙ୍କା। ଏଟା ଦେଖୁନ୍ ତାର ଆଞ୍ଚଲ। ତଲରଟା 8500 ବେଲେ ଏଟା? ଏଟା 8000। 8000 ଟଙ୍କା। ଏଟା 8500 ଟଙ୍କା। ଦେଖୁନ୍, କନଫ୍ୟୁଜନ ହେଇ ଯାଉଛେ, କେନ୍ଟା କେନ୍ଟା। ଏଟା ଗୋଟେ ଦେଖୁନ୍, ନୂଆ ପ୍ୟାଟର୍ନ। ନୂଆ କଲରରେ ଆଇଛେ। ନୂଆ କଲରରେ ଆଇଛେ। କଲର କେନ୍ଟା ଆଇଛେ କହି ନା ପାର। ପୁରା ୟୁନିକ୍, ହଁ। ପିଙ୍କ ବୋଲି ନା ପାର। ଦେଖୁନ୍, ଯାହା କି ଯେନ୍ କଲର ବୋଲି। ଆଞ୍ଚଲ ଦେଖୁନ୍। ଆଞ୍ଚଲ। ଆର ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ମାତ୍ର 7500। 7500 ଟଙ୍କାରେ ଏଟା ପାଇ ଯାଉଛନ୍। ତାରପରେ ଦେଖମା ନୂଆ ଷ୍ଟାଇଲର ସପ୍ତା। ଏଟା ହେଲା ତାର ଆଞ୍ଚଲ। ଦେଖୁନ୍, ଦେଖେଇ ଦଉନ୍, ଜୁମ୍ କରି କରି ମିଲନ ପୁରା ତାମାନେ ଆଞ୍ଚଲରେ ବି ଅଛି। ଆଞ୍ଚଲରେ ବି ଅଛି, ପୁରା ଗୁଟେ ଲାଇନରେ ଯାଇଛି ଦେଖୁନ୍, ପୁରା ମଝିନୁ ଗାର ହିଁ ନା ପଡ଼ି। ତାପରେ ବ୍ଲାଉଜ ପିସ୍‌ରେ ବି ମିଲନ। ମିଲନ ଅଛି ଦେଖୁନ୍। ଫାର୍ଷ୍ଟ ଟାଇମ୍ ଇ କଲେକ୍ସନ ଦେଖିଲୁ। ଦେଖୁନ୍, ଯେନ୍ ମାନେ ବି ପିନ୍ଧବେ, ପହଲା ଥର ପିନ୍ଧବେ, ଦେଖୁନ୍, ମିଲନ ଉପରେ ବ୍ଲାଉଜରେ ୱାର୍କ, ଆଞ୍ଚଲରେ ୱାର୍କ। ତ ଏଇଟା ଇ ଶାଢ଼ୀ ଆମର ପାଖେ ଆଉ ଦୁଇ ପିସ୍ ବି ଆଭେଲେବଲ ଅଛି। ଏକ୍ସକ୍ଲୁସିଭ ଅଛେ, ତାଙ୍କରନୁ ଆଭେଲେବଲ ଅଛେ। ଆପଣ ମାନେ ଯେନ୍ ମାନେ ଘିନବାର ଲାଗି ଚାହୁଁଛନ୍ ବେଲେ ନେଇ ପାରବେ। ନେଇ ପାରବେ। ଦେଖୁନ୍, ସ୍କ୍ରିନଶଟ କରିକି ଉପରେ ଦିଆଥିବା ନମ୍ବର ସ୍କ୍ରିନଶଟଟା ପଠଉନ୍ ଆଉ ଅର୍ଡର କରୁନ୍। ତାପରେ ଆମେ କେତେଟା ପାଟ ଶାଢ଼ୀ ଦେଖିଦେମା। ପାଟ ଶାଢ଼ୀର କେତେଟା କଲେକ୍ସନ ଦେଖି ଦେଖମା, ଯେହେତୁ ଆଇଡିଆ ଦିଆହେବା ଆପଣଙ୍କୁ ଦାମ ମିଲଛି ବୋଲି। ଚାଲୁନ୍, ପାଟ ଶାଢ଼ୀ କେତେଟା ଦେଖିଦେମା। ତ କଟନ ଶାଢ଼ୀ କଲେକ୍ସନ ଦେଖଲା, ଦେଖୁନ୍ ପାଟ ଶାଢ଼ୀର ପୁରା ଲକ୍ଜୁରିୟସ କଲେକ୍ସନ ଦେଖୁନ୍, ବିହାଘରିଆ collection. Half tissue. Half tissue, ଏଇଟା ଦେଖୁନ୍, ଆଭେଲେବଲ ଅଛି ପାଟ ଶାଢ଼ୀର। ଦେଖୁନ୍, ହାଫ ଟିସୁରେ ଦେଖୁନ୍, କାମ ଟିକେ ଦେଖୁନ୍। ମୟୂର କାମ ଦେଖୁନ୍। ମାନେ, ତାମାନେ ଡ୍ୟାନ୍ସିଂ ମୋଡରେ ଅଛନ୍। ପୁରା ଡ୍ୟାନ୍ସିଂ ମୋଡରେ ଅଛନ୍ ମୟୂର। ଆର ବଡିରେ ଦେଖୁନ୍, ମୟୂର ଡିଜାଇନର ଶାଢ଼ୀ କେତେ ବଢ଼ିଆ ଲାଗୁଛେ। ଏତାର ଦାମ ତ ମେନସନ କରା ନାଇଁ, ଆପଣ ମାନେ ଭିଜିଟ କରିବେ ବେଲେ ଆପଣ ମାନେ ତାର ସବୁ ଜାନି ପାରବେ। ଆପଣ ମାନେ ଯେତ୍କି ଜଲଦି ହେବା ଭିଜିଟ କରୁନ୍, ଆମର ଭିଡିଓ ଜଲଦି ଦେଖାବାର ଅଛେ, ହେଥିର୍ ଲାଗି ଦାମ କହିଲେ ତ ବହୁତ ଟାଇମ ଲାଗିଯିବା। ଟାଇମ ଲାଗିଯିବା। ଆମେ ଖାଲି କେତେଟା ଆପଣଙ୍କୁ ଆଇଡିଆ ଦିଆ ହଉଛେ, ଏନ୍ତା ମାନେ ମିଲସି ବୋଲି। ଦେଖ। ଆର ଯେନ୍ ମାନେ ବି ଜାନବାର ଲାଗି ଚାହୁଁଛେ। ବେବି ପିଙ୍କରେ। ହଁ, ଚଲ, ଏଟା ସପ୍ତା ସାଙ୍ଗେ। ଆର ବଡିରେ ଦେଖୁନ୍, ସପ୍ତା ସାଙ୍ଗେ। ସାଇନିଂ ଆସୁଛେ ପୁରା। ପାଟ ଶାଢ଼ୀ ଆପଣ ଦେଖିଲେ ହିଁ ଜାନି ପକାବେ, ପାଟ ଶାଢ଼ୀ ପିନ୍ଧି ବାହାରି ପଡ଼ିଯିବେ ବେଲେ ଆପଣମାନଙ୍କର କ୍ୱାଲିଟି ବି ଲୋକ୍ ଜାନି ପକାବେ। ଏଟା ଦେଖିକରି ଦେଖୁନ୍, କେତେ କ୍ୱାଲିଟି ବାଲା ପାଟ ଶାଢ଼ୀ ମାନେ। Royal blue. Royal ବ୍ଲୁର କଲର ଏଟା ଅଛେ ଦେଖୁନ୍। ଏଟା ହେଲା ତାର ଆଁଚଲ। ଇନୁ ଆଁଚଲରେ ନାଇଁ, ଇନୁ ନାଇଁ। ତାର ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆପଣମାନେ ଘିନି ପାରବେ। ଦେଖୁନ୍, ଏନ୍ତା ଏନ୍ତା ପାଟ ସବୁ ଆମର ରେମଡ଼ା ଗାଁନୁ ମିଲୁଛେ। ଆପଣମାନେ ବହୁତ ଚିପ୍ ପ୍ରାଇସରେ ଏଟା ସବୁ ପାଟ ଶାଢ଼ୀ ମାନେ ଘିନି ପାରବେ ତାଙ୍କର ଏଇଟା ତ ପୁରା ପଚରାସନ୍ କି ସବୁ, ଏଇଟା ତ ବହୁତ ଥର ଆସୁଥିଲା, ଏଇଟା ନାଇଁ ଆସୁଥାଇ। ଏଇଟା ସେ ପଚରାସନ୍ କି ଏଇଟା ଟିସୁ ହେ କେଁ? ଟିସୁ ହେ କେଁ? ଏଇଟା ଅରିଜିନାଲ ହେ। ଅରିଜିନାଲ ହେ, ଲେକିନ୍ ଟିସୁ କେ ବି ହରେଇ ଦେବା, ହେତ୍କି କ୍ୱାଲିଟି। ହଁ, ଚମକ ରହେସି ଇନୁ। ଯେତ୍କି ଚମକ ରହୁଛେ, କ୍ୱାଲିଟି ଥିସି। ପାଟର ଦେଖୁନ୍, ଯେନ୍ ମାନେ ବି ଦେଖୁଛନ୍, ଦେଖିକରି ଜାନି ପକାବେ। ଏଟା ରେଡ୍ କଲରର ବି ଗୋଟେ ପିସ୍ ଅଛେ। ଦୁଲହନ ଶାଢ଼ୀ ବି ହେଇ। ଏଟା ତାକର ସବୁବେଳେ ଟ୍ରେଣ୍ଡିଂ ଶାଢ଼ୀ, ଯେତେବେଲେ ଆଇବା କି ପହଲା ସରବା ଏ ଶାଢ଼ୀଟା। ତାରପରେ ଦେଖମା। ବ୍ଲାଉଜର ୱାର୍କ କେତେ ଏଟା ଶାଢ଼ୀର ଦେଖିଦେମା। ଏଟା ଦେଖୁନ୍ ଆଁଚଲ। ଏଟା ବ୍ଲାଉଜ। ବ୍ଲାଉଜରେ ୱାର୍କ ଦେଖୁନ୍, କେତେ ବଢ଼ିଆ ପୁରା ୱାର୍କ ହେଇଛେ। ପାଟ ଶାଢ଼ୀ ତାଙ୍କରନୁ ଆଭେଲେବଲ ହଉଛେ, ଆପଣମାନେ ଘିନି ପାରବେ ଏଟା ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ। ଆପଣମାନେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ ଶାଢ଼ୀ ମାନେ। ଏଟା ଗୋଟେ ଦେଖୁନ୍ ଶାଢ଼ୀ। ଏଟା ବି ଗୋଟେ ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଆଁଚଲ ବହୁତ ଗର୍ଜିୟସ୍। ପୁରା ପୁତଲିର କାମ ହେଇଛେ। ଦେଖୁନ୍, ଏଟା ହେଲା ତାର ଆଁଚଲ, ବମକେଇ କାମ। ଆର୍ ବାନ୍ଧର ବି ଏଟା କାମ ଦେଖୁନ୍, କେତେ ବଢ଼ିଆ ପୁରା ପୁତଲିର କାମ ହେଇଛେ। ପୁତଲି ବାଲା ପାଟ ଶାଢ଼ୀ, ପିଓର ପାଟ ଶାଢ଼ୀ, ପୁରା ନୂଆ ଡିଜାଇନ, ବହୁତ ବଢ଼ିଆ ଦିଶୁଛେ। ତାରପରେ ଦେଖମା। ଏଟା ଡିମାଣ୍ଡ ବି ବେଶୀ। ବେଶୀ ଡିମାଣ୍ଡିଂ ଶାଢ଼ୀ ବି ଏଟା। ତାରପରେ ଆଉ ଦୁଇ ପିସ୍ ଦେଖମା। ବେଶୀ ତ ଲମ୍ବା ହେଇଗଲାନ ଭିଡିଓ, ଆପଣ ମାନେ ଏତ୍କି ପେସେନ୍ସ ଦେଖବାଟା ବହୁତ ବହୁତ ଧନ୍ୟବାଦ। ହଁ। ଆଉ ଆପଣ ମାନେ ଯଦି ଦେଖୁଛନ୍ ଫେସବୁକରେ, ଗୁଟେ ଗୁଟେ ସେୟାର କରୁନ୍। ଏଟା ଯେନ୍ ଅଛେ, ଜିନା ପାଟ ଷ୍ଟାଇଲରେ ବ୍ଲାଉଜ ପିସ୍‌ର design. Blouse piece work design ହେଇଛେ। କେତେ ବଢ଼ିଆ ଲାଗୁଛେ। ଫୁଲ୍ ଟିସୁ ବି ଅଛେ, କଟନ ଟିସୁ ସବୁ ଅଛେ। ସବୁ କଲେକ୍ସନ ଅଛେ, ଲେକିନ୍ ଗୁଟେ ଭିଡିଓରେ ପସିବଲ ହିଁ ନାଇଁ ସେ ଆମେ ସବୁ ଦେଖାବାଟା। ଆପଣ ମାନେ ଯେତ୍କି ଜଲଦି ଦେବା ଭିଜିଟ କରୁନ୍ କି ନା ତାଙ୍କୁ କଲ୍ କରିକି ପଚରୁନ୍, ଆପଣଙ୍କୁ ସବୁ ପ୍ରକାରର କ୍ୱେରିର ଆନ୍ସର ଦିଆହେବା। ଏଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏଟା ହେଲା ତାର ଆଁଚଲ। ଆର୍ ତାର ବ୍ଲାଉଜରେ ୱାର୍କ ଅଛେ। ବ୍ଲାଉଜରେ ୱାର୍କ ଦେଖୁନ୍। ତ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ଗୋଟେ ଟର୍ଟୋଜ, ମାନେ କଇଁଛ ଟାଇପର ୱାର୍କ ଅଛେ। ୱାର୍କ ଅଛେ, ଦେଖୁନ୍। କଇଁଛ ଟାଇପର, ମୟୂର ପଏଁଖ ବି କହେବେ, କଇଁଛ ଟାଇପର ବି ଲାଗୁଛେ। ଚଲବା। ତାର ସାଙ୍ଗେ ଟେରାକୋଟା ବି ଅଛେ। ଏଟା ହେଲା ଦେଖୁନ୍, ପାଟ ଶାଢ଼ୀର କଲେକ୍ସନ କେତେଟା ଦେଖା ହେଲା। ତ ଆଜିର କଲେକ୍ସନ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍। ଆଉ ଆଜିର ଅଫର ତ ଡିଟେଲିଂରେ ଆପଣଙ୍କୁ ଭିଡିଓର ଷ୍ଟାର୍ଟିଂରେ କୁହା ହେଇଛେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ। କଲ୍ କରବେ, ଆପଣଙ୍କୁ ସବୁ ଡାଉଟଟା କ୍ଲିୟର କରାହେବା। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।